ହ୍ୟାଲୋ, ହାଇ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନକୁ ଆମର୍ ଚ୍ୟାନେଲ୍କେ। ତ ଆଜି ମୁଇଁ ଆପଣମାନକର୍ ଲାଗି ଫୁଲକୋବି ରସାର ଗୁଟେ ନୂଆ ରେସିପି ନେଇକରି ଆଇଛେ, ଯେନ୍ଟା କି ଆପଣମାନେ ରୁଟି ସାଙ୍ଗେ, ଭାତ ସାଙ୍ଗେ, ପଖାଲ ସାଙ୍ଗେ, ଆପଣମାନେ କେନ୍ସିଥିର୍ ସାଙ୍ଗେ ଖାଇପାରବେ, ଯେନ୍ଟା କି ବନାବାର ବହୁତ ହି ସହଜ। ବେଶୀ ସେ ବେଶୀ ଆପଣମାନକୁ 15 ମିନିଟ୍ ଲାଗବା ଇ ରେସିପି ବନାବାର୍କେ। ଯେନ୍ମାନେ ବି ଇଟା ଆପଣମାନକର୍ ଘରେ ଥରେ ଖାଇବେ ନେକେ, ରେସିପି ସିଓର ପଚରି କରି ଯିବେ। ଏତ୍କି ସହଜ ତରିକା ଆପଣମାନେ ଆଗରୁ ନାଇଁ ଦେଖିଥିବେ। ଇ ରେସିପିଟା ବହୁତ ବଢ଼ିଆ ଲାଗବା। ଇଟା ଗୁଟେ ୟୁନିକ୍ ରେସିପି ହେ। ଇ ରେସିପିଟା ଆପଣମାନେ ଆଗରୁ କାହାରି ବନାବାର ବି ନାଇଁ ଦେଖିଥିବେ କି ନିଜେ ବି କେବେ ନାଇଁ ବନେଇଥିବେ। ତ ଚାଲୋ ଷ୍ଟାର୍ଟ କର୍ମା ଆଜି ଆମର ରେସିପି ଫୁଲକୋବି ରସା। ତ ଦେଖିପାରୁଛନ୍, ଫୁଲକୋବିକେ ମୁଇଁ ବଡ଼ ବଡ଼ ପିସ୍ କରି କରି କାଟି ଦଉଛେ। ବହୁତ ଲୋକ୍ କମ୍ପ୍ଲେନ୍ କରସନ୍ କି ଯେତେବେଲେ ବି ଆମେ ଫୁଲକୋବି ତରକାରୀ ବନାସୁଁ, ଫୁଲକୋବିର ଭିତର ତକ୍ ମସଲା ନାଇଁ ଯାଏ ଆଉ ଢେଟାଟା ପୁରା ସିଠା ଲାଗ୍ସି। ତ ଇନ୍ତା ହିସାବରେ କାଟବେ। ଦେଖୁନ୍, ଫୁଲକୋବିକେ ବଡ଼ ବଡ଼ କରିଦେବେ। ଆଚ୍ଛା, ଢେଟାଟା ତ ନାଇଁ ସିଝି ପାରେ ବେଲେ ଇ ଢେଟାକେ କାଣା କରବେ, ମଝିନୁ ଚିରା ଟିକେ ଟିକେ ଲଗେଇଦେବେ। ବେଶୀ ବେଶୀ ନାଇଁ, ଟିକେ ଟିକେ ଚିରା ଲଗେଇଦେବେ। ବେଲେ କାଣା ହେବା, ମସଲାଟା ପୁରା ଭିତର ତକ୍ ଯିବା ଆଉ ଇଟା ଢେଟାଟା ବହୁତ ବଢ଼ିଆ ହେଇକିରି ସିଝିଯିବା। ଦେଖିପାରୁଛନ୍, ଯୁଡ଼େ ଫୁଲକୋବିକେ ମୁଇଁ କାଟି ଦଉଛେ। ଯୁଡ଼େ ଫୁଲକୋବି ପୁରା ଅଧା କେଜି ଥିଲା, ମାନେ 500 ଗ୍ରାମର ଫୁଲକୋବି ନେଇଛେ। ଆଉ ଫୁଲକୋବିକେ ମୁଇଁ ଦେଖୁନ୍ ସାଇଡ଼୍ରେ କାଟିକିରି ରଖିଦେଲିନ। ତ ଚାଲୁନ୍, ମୁଇଁ ଆଜି ଆପଣମାନକୁ ବତଉଛେ ଫୁଲକୋବିକେ କେନ୍ତା କରିକି ସଫା କରି ଧୁଇମା, ଯେ କେନ୍ତା କରି ଧୁଇଲେ ପୋକ୍ ମାନେ ଯେନ୍ ଥିସନ୍ ସବୁ ଉପରକେ ପଲେଇ ଆଇବେ। ତ ଦେଖିପାରୁଛନ୍, ମୁଇଁ ପାଏନ୍କେ ଗରମ କରି ଦେଇଥିଲି। ବେଶୀ ପୁରା ଫୁଟାବାର ନାଇନ, ଏନ୍ତା ଗରମ କରବାର ଅଛି ଯେ ଆଙ୍ଗ୍ଠି ବୁଡୁଥିବା, ଟିକେ ବେଶୀ ଗରମ ଥିବା, ଉଷୁମ ଉଷୁମ ପାଏନ୍। ଆଉ ଯେତେବେଲେ ପାଏନ୍ଟା ଗରମ ହେଇଗଲା, ମୁଇଁ ସେଥିରେ ଦେଇ ଦଉଛେଁ 1 ବଡ଼ ଚାମଚ ନୁନ୍, ଆଉ ସେଥିରେ ଫୁଲକୋବିକେ ଦେଇ ଦଉଛେଁ। ଆଉ 1 ଚାମଚ ମୁଇଁ ଏଥିରେ ହଲ୍ଦି ପକେଇ ଦଉଛେଁ। ଯେତ୍କି ବି ଏଥିରେ କିଡ଼ା ମକୋଡ଼ା ଥିବେ ୟା ଫିର୍ କିଛି ବି ବିଷାକ୍ତ ଜିନିଷ୍ ଥିବା କି କିଛି ବି ଯଦି ଖରାପ ଜିନିଷ୍ ଥିବା ଏଥିରେ, ଏଇଟା ସଫା ହେଇଯିବା। ତ ଦେଖୁନ୍, ଏଟାକେ ମୁଇଁ ଭଲ୍ କରି ମିକ୍ସ କରି ଦଉଛେଁ। 3ରୁ 4 ମିନିଟ୍ ଏଟାକେ ଗରମ ପାନିରେ ବୁଡ଼େଇକରି ରଖିଦେମା, ଯେନ୍ଟା କି ତାର ଯେତ୍କି ବି ମଇଲା ପାଏନ୍ ଥିବା, ମଇଲା ଜିନିଷ୍ ଥିବା, ସବୁ ବାହାରି ଯିବା। ତ ଦେଖୁନ୍, 2ରୁ 3 ମିନିଟ୍ ପରେ ମୁଇଁ କାଣା କରୁଛେଁ, ଗୁଟେ ବାଉଲ୍ ନଉଛେଁ, ସେଇ ବାଉଲ୍ରେ ଫୁଲକୋବିକେ ଛାଣି କରି ନେଇଯାଉଛେଁ। ଆଉ ଏଟାକେ ମୁଇଁ ଭଲ୍ ପାନିରେ ବି ଥରେ ଦୁଇ ଥର ଧୁଇ ଦେଇଥିଲି। ଭଲ୍ କରି ସଫା କରି ଧୁଇଦେବେ, କାଣା ହେବା, ତାର ଫୁଲକୋବିର ବହୁତ ବଢ଼ିଆ ସଫା ହେଇଯିବା ଫୁଲକୋବିଟା। ଆଉ ଯେତେବେଲେ ସଫା ହେସି ନାକେ, ଖାଇବାର୍କେ ବହୁତ ହି ଭଲ୍ ଲାଗ୍ସି। ଦେଖୁନ୍, ଫୁଲକୋବିରେ ଛୋଟ ଛୋଟ କିଡ଼ା ମାନେ ବି ଥିସନ୍, ଯଦି ହଲ୍ଦି ପାନିରେ ବୁତରେଇ ଦେବେ ବେଲେ କାଣା ହେସି, ଫୁଲକୋବିଟା ସଫା ହେଇଆସି। ଦେଖୁନ୍, ଫୁଲକୋବିକେ ମୁଇଁ ଯେତେବେଲେ ଛାନିକରି ନେଇଗଲି, ତାରପରେ ମୁଇଁ ଏଥିରେ ନେଇଯାଉଛେ 1 ବଡ଼ ଚାମଚ ହଲ୍ଦି। ଇ ଫୁଲକୋବିକେ ଆମେ ଟିକେ ମ୍ୟାରିନେଟ୍ କର୍ମା। ତ ଦେଖୁନ୍, ଏଥିରେ ମୁଇଁ ନେଇଯାଉଛେ 1 ବଡ଼ ଚାମଚ ଜିରା ପାଉଡର, ଯେନ୍ଟାକି ଘରେ ଭାଜିକିରି ରଖିଥିଲି। ତ ସେ ଜିରା ପାଉଡରରୁ ମୁଇଁ 1 ଚାମଚ ଜିରା ପାଉଡର ନେଇଯାଉଛେ। ଏଥିରେ ମୁଇଁ ନେଇଯାଉଛେ ଟିକେ ବାକି କସ୍ତୁରୀ ମେଥି। ଆଉ ଏଥିରେ ମୁଇଁ ନେଇଯାଉଛେ 1 ଚାମଚ ଗରମ, ସରି, ସବଜି ମସଲା। ଏଥିରେ ଟେଷ୍ଟ ଅନୁସାରେ ମୁଇଁ ଦେଇ ଦଉଛେ ବ୍ଲାକ୍ ସଲ୍ଟ, 1 ଚାମଚ ଦେଇ ଦଉଛେ ରେଡ୍ ଚିଲି ପାଉଡର। ଦେଖୁନ୍, ବ୍ଲାକ୍ ସଲ୍ଟ ଦେବେ। ବ୍ଲାକ୍ ସଲ୍ଟ ଦେଲେ କାଣା ହେସି, ତାର ଫ୍ଲେଭରଟା ବହୁତ ହି ବଢ଼ିଆ ହେସି। ଆଉ ଗୁଟେ ଏଥି ସିକ୍ରେଟ୍ ଇନଗ୍ରିଡ଼ିଏଣ୍ଟ ପକାଲି, ଯେନ୍ଟା ହଉଛି ବେସନ। ବେସନ 1 ଚାମଚ ପକେଇଦେବେ ବେଲେ କାଣା ହେସି, ସବୁ ମସଲାଟା କୁବିରେ କୋଟ୍ ହେଇଯାଏସି, ଆଉ ଯେତେବେଲେ ଛାନମା ନାଇକା ଏଇଟା ବହୁତ ହି ବଢ଼ିଆ ଲାଗ୍ସି। ଆଉ ଏଟାକେ ଦେଖୁନ୍, ମୁଇଁ ଚାମଚରେ ମିଶାବାର୍କେ ଚେଷ୍ଟା କରୁଥିଲି, ଲେକିନ୍ ଚାମଚରେ ମିଶେଇ ନାଇଁ ହେଲା, ତ ମୁଇଁ ହାତେ ମିଶେଇ ଦଉଛେ। ବେସନ ଚାମଚେ ସିଓର ପକାବେ ଏଥି। ଇତାର କାଣା ହେବା, ଫୁଲକୋବିଟା ବିଲକୁଲ ବି ନାଇଁ ଭାଙ୍ଗେ ଛାନଲେ ବି। ଆଉ ଯେତେବେଲେ ବି ଆମେ ତରକାରୀ ବନାମା ନାଇକେ, ଫୁଲକୋବିଟା ବିଲକୁଲ ବି ଗୁଟା ଗୁଟା ହେଇକରି ଥିବା, ଭାଙ୍ଗେ ନାଇଁ। ଦେଖୁନ୍, ଫୁଲକୋବିକେ ମୁଇଁ ଭଲ୍ କରି ମ୍ୟାରିନେଟ୍ କରିଦେଲିନ। ମ୍ୟାରିନେଟ୍ କଲା ପରେ ତାକେ 10 ମିନିଟ୍ ପୁରା ଛାଡ଼ିଦେବେ, କାଣା କି ଇତାର ଯେନ୍ ମ୍ୟାରିନେଟ୍ କରାହେଇଛେ, ମ୍ୟାରିନେଟ୍ଟା ପୁରା ଭିତର ତକ୍ ଯିବା। ତ ଦେଖୁନ୍, ବହୁତ ବଢ଼ିଆ ହେଇକରି ମ୍ୟାରିନେଟ୍ ହେଇଗଲାନ। 2ରୁ 3 ମିନିଟ୍ ପରେ ମୁଇଁ ଦେଖୁନ୍ ତେଲଟା ଗରମ କରିଦେଇଛେ। ତେଲଟା ଯେତେବେଲେ ଗରମ ହେଇଗଲା, ରିଫାଇନ୍ ତେଲ ନେବେ। ଆଉ ତାରପରେ ଦେଖୁନ୍, ମୁଇଁ ତାକେ ଫୁଲକୋବିକେ ଗୁଟେ ଗୁଟେ କରି ଏଥିରେ ଛାନି ଦଉଛେ। ଗୁଟେ ଗୁଟେ କରି ଛାନବେ, ସବୁ ଏକେସାରି ନାଇଁ ଦେଇଦେବେ, ସେଲୋ ଫ୍ରାଏ ନାଇଁ କରବେ। ଏଟାକେ ଟିକେ ଫ୍ରାଏ କଲେ କାଣା ହେବା, ଏଟାର ଫ୍ଲେଭର ବହୁତ ହି ବଢ଼ିଆ ଆସବା। ଯଦି ଘରକେ ଗେଷ୍ଟ ଆସୁଛନ୍ ନାଇଁ କାଏଁ, ଇ ରେସିପିଟା ବନେଇକରି ତାହାକୁ ଖୁଆବେ, ଦେଖିବେ ସେମାନେ ବିଲକୁଲ ବି ଜାନି ନାଇଁ ପାରନ୍। ଆଉ ଯେନ୍ ମାନେ ନନଭେଜ୍ ନାଇଁ ଖାଇବାର୍ ନାଇଁ କାଏଁ, ଇଟା ଥରେ ଆପଣମାନେ ଟ୍ରାଏ କରୁନ୍, ବିଲକୁଲ ନନଭେଜ୍ ଖାଇବାର ଭୁଲି ଯିବେ। ଭେଜ୍ ରେସିପି ବି ଏତ୍କି ଟେଷ୍ଟି ହେସି, ଆପଣମାନେ ବିଲିଭ୍ ବି କରି ନାଇଁ ପାରନ୍। ତ ଦେଖିପାରୁଛନ୍, ଫୁଲକୋବି ବହୁତ ବଢ଼ିଆ ହେଇକରି ଭାଜି ହେଉଛେ। ଇଟାକେ ଆମକୁ ଭଲ୍ କରି ଫ୍ରାଏ କରବାର ଅଛେ। ଦେଖିପାରୁଛନ୍, ଫୁଲକୋବିଟା ଆମର ବହୁତ ବଢ଼ିଆ ହେଇକରି ଛାନି ହେଇଗଲାନ। ତ ଫୁଲକୋବିକେ ବେଶୀ ବେଲ୍ ତକ୍ ଛାନବାର ନାଇନ। ଯେତ୍କି ବେଲେ ଇଟା ଟିକେ ସିଝଲା ବାଗି ଆପଣମାନଙ୍କୁ ଦିଶବା, ମାନେ 60%, 70% ତକ୍ ଯେତେବେଲେ ପୁରା ଫ୍ରାଏ ହେଇଯିବା, ଆମେ କାଣା କର୍ମା, ଗୁଟେ ପ୍ଲେଟ୍କେ କାଢ଼ିଦେମା। ଆଉ ଯେନ୍ ସେକେଣ୍ଡ ଥର ଯେନ୍ ଆମେ ଫୁଲକୋବି ରଖିଥିମା, ସେଇ ଫୁଲକୋବିକେ ବି ସେମ୍ ପ୍ରୋସେସ୍ରେ ଛାନିଦେମା। ଦେଖିପାରୁଛନ୍, ତେଲଟା ଗରମ ଅଛେ। ତେଲଟା ଗରମ ଥିଲେ ହେଇକରି ଆପଣମାନେ ଛାନବେ, ନାହେଲେ ତେଲଟା ଏବଜର୍ବ କରିଦେବା ଫୁଲକୋବି, ଆର୍ ତେଲିଆ ତେଲିଆ ହେଇଯିବା, ଖାଇବାର୍କେ ଭଲ୍ ନାଇଁ ଲାଗେ। ଆପଣମାନେ ଯଦି ଚାହିଁବେ ବେଲେ ଏଥିରେ ଟିକେ ବାକି ବ୍ଲାକ୍ ପେପର, ଟିକେ ବାକି ଚାଟ୍ ମସଲା, ଟିକେ ବାକି ବ୍ଲାକ୍ ସଲ୍ଟ ପକେଇ କରି ବି ଏଟାକେ ଚିପ୍ସ ହିସାବେ ଫୁଲକୋବିକେ ଖାଇ ପାରବେ। ଇଟା ବି ବହୁତ ହି ବଢ଼ିଆ ଲାଗବା। ଦେଖିପାରୁଛନ୍, ସେକେଣ୍ଡ ଥରଟା ବି ବହୁତ ବଢ଼ିଆ ହେଇକରି ଆମର ଫୁଲକୋବି ଭାଜି ହେଇଗଲାନ। ବେଶୀ ଏଟାକେ ଭାଜବାର ନାଇନ, ଏଟାକେ ଆମେ ଯେହେତୁ ମସଲା ସାଙ୍ଗେ କୁକ୍ କରବାର ଅଛେ, ମସଲା ସାଙ୍ଗେ ସିଝାବାର ଅଛେ, ସେଥିର୍ ପରେ ମୁଇଁ 60ରୁ 70% ତକ୍ ଛାନିଛେ। ଆପଣମାନେ ଯଦି ଏଟାକେ ଭାତ୍ ସାଙ୍ଗେ ସାଇଡ୍ ଡିଶ୍ ହିସାବେ, ଚିପ୍ସ ହିସାବେ ଖାଇବାର୍ ଲାଗି ଚାହୁଁଛନ୍, ତ ଆଉ ଟିକେ ଭଲ୍ କରି ଛାନିଦେବେ, ଯେନ୍ତା କି କ୍ରିସ୍ପି ହେଇଯିବା। ସେହି କଢ଼େଇରେ ଯେତ୍କି ତେଲ୍ ଥିଲା, ସେହି ତେଲ୍କେ ମୁଇଁ ୟୁଜ୍ କରୁଛେଁ। 1 ବଡ଼ ଚାମଚ ତେଲ୍ ଥିଲା ସେଥିରେ, ରିଫାଇନ୍ ତେଲ୍। ଆପଣମାନେ ଚାହିଁଲେ ସୁରଷୋ ତେଲ୍ରେ ରେସିପିଟା ବନେଇ ପାରବେ। ତ ଦେଖୁନ୍, ଏଥିରେ ମୁଇଁ 1 ଚାମଚ ଜିରା ଦେଇ ଦଉଛେଁ, ଗୁଟେ ଶୁଖା ମିର୍ଚା ଦେଇ ଦଉଛେଁ, ଆଉ ଗୁଟେ ତେଜପତର ଦେଇ ଦଉଛେଁ। ଆଉ ଇଟାକେ ଆମେ ଭଲ୍ କରି ଭାଜିଦେମା। ଦେଖୁନ୍, ଟିକେ ବାକି ଯେତେବେଲେ ଭଲ୍ କରି ତଡ଼କି ଯିବା ଜିରାଟା, ତ ଆମେ ଇହାଦେ କାଣା କରମା, ମୁଇଁ କାଟିକରି ରଖିଥିଲି ମିଡ଼ିୟମ୍ ସାଇଜ୍ର ଦୁଇଟା ପିଆଜ୍, ମିଡ଼ିୟମ୍ ସାଇଜ୍ର ଯୁଡ଼େ ପିଆଜ୍, ସେଟାକେ ମୁଇଁ ଛୋଟ ଛୋଟ କରି କାଟିଦେଲି, ଆଉ ଏଟାକେ ମୁଇଁ ଦେଇ ଦଉଛେଁ। ଦେଖୁନ୍, ପିଆଜ୍ କାଟବାରେ ବି ତାର୍ ଟେଷ୍ଟ ଥିସି, ତ ଆପଣମାନେ ଛୋଟ ଛୋଟ କରିକରି କାଟବେ, ତ ଇତାର ଟେଷ୍ଟ ଅଲଗା ଆସବା। ଲମ୍ବା କାଟିକି କାଟଲେ ବି ସେଥିର୍ ଟେଷ୍ଟ ଅଲଗା ଆଏସି। ଦେଖୁନ୍, ଛୋଟ ଛୋଟ କରିକରି କାଟବେ। ତ ପିଆଜ୍ ଦେଖି ପାରୁଛନ୍, ବହୁତ ବଢ଼ିଆ ହେଇକରି ଭାଜି ହେଇଗଲାନ। ତ ମୁଇଁ ଇହାଦେ କାଣା କରୁଛେଁ, ଅଦା, ଲେସୁନ୍ ଆଉ ଗୁଟେ ପିଆଜ୍କେ ମୁଇଁ ଗ୍ରାଇଣ୍ଡିଙ୍ଗ କରିଥିଲି, ତ ସେହି ପେଷ୍ଟରୁ 2.5 ଚାମଚ ପେଷ୍ଟ ମୁଇଁ ଏଥି ଦେଇ ଦଉଛେଁ। ଅଦା, ଲେସୁନ୍ ଆଉ ପିଆଜ୍ ବାଟିଥିଲି, ତ ଇଟାକେ ମୁଇଁ ଦେଇ ଦଉଛେଁ, ଇଟାକେ ମୁଇଁ ଭଲ୍ କରିକିରି ଘାଟି ଦଉଛେଁ। ଆଉ ଶୁଖା ମିର୍ଚା ବି ଦେଇଥିଲି, ଯେନ୍ ବାଟିଥିଲି ମସଲା, ସେଥିରେ ମୁଇଁ ଶୁଖା ମିର୍ଚା ବି ଯୁଡ଼େ ଦେଇ ଦେଇଥିଲି। ତ ଦେଖୁନ୍, ଇହାଦେ ଗୁଟେ ଅଲଗା ଗିନାରେ ମୁଇଁ ନେଇଯାଉଛେଁ 2ଟା ବଡ଼ ଚାମଚ ଦହି, ମାନେ 2 ଚାମଚ ଦହି ନେଇଯାଉଛେଁ ବଡ଼ ଚାମଚରେ। ଇଟା ଅପସନାଲ୍, ଆପଣମାନେ ଚାହିଁଲେ ଦହି ମିଶାବେ, ଲେକିନ୍ ଦହି ମିଶାଲେ କାଣା ହେସି, କ୍ରିମି ଟେଷ୍ଟ ଆଏସି। ଯଦି ଆପଣମାନେ ଚାହିଁବେ ଏଥିରେ କାଜୁ ପେଷ୍ଟ, ନାହେଲେ ମୁଗଫଲି ବାଟି କରି, ନାହେଲେ ଟିକେ ବାକି ମଗଜ ଦେଇକରି ବି ଆପଣମାନେ ବନେଇ ପାରବେ, ଲେକିନ୍ ଆଜି ମୁଇଁ କ୍ରିମି ଟେଷ୍ଟ ଦେବାର୍ ଲାଗି ଦହିର ୟୁଜ୍ କରିଛେଁ। 1 ଚାମଚ ଗରମ ମସଲା ପାଉଡର, 1 ଚାମଚ କରି ମସଲା ପାଉଡର ଆଉ 1 ଚାମଚ ମୁଇଁ ଦେଇ ଦଉଛେଁ କସ୍ତୁରୀ ମେଥି। ଆପଣମାନେ ଚାହିଁଲେ ଭାଜି କରି ଦେଇ ପାରବେ, ଲେକିନ୍ ମୁଇଁ ଭାଜି କରି ନାଇଁ ଦେଇ। ଆଉ 1 ଚାମଚ ରେଡ୍ ଚିଲି ପାଉଡର ଆଉ ଦହି ସାଙ୍ଗେ ଏଟାକେ ଆମେ ଭଲ୍ କରି ମିକ୍ସ କରିଦେମା। ଯଦି ଆପଣମାନେ କ୍ରିମି ଟେକ୍ସଚର ଦେବାର୍ ଲାଗି ଚାହୁଁଛନ୍, ଦହି ୟୁଜ୍ କରୁନ୍, ନାହେଲେ ଆପଣମାନେ ଯଦି କ୍ରିମି ଟେକ୍ସଚର ଦେବାର୍ ଲାଗି ନାଇଁ ଚାହବାର୍, ସ୍କିପ୍ କରିପାରବେ। ଦେଖିପାରୁଛନ୍, ଦହିକେ ଭଲ୍ କରି ଫେଟି ଦେମା, ମସଲା ସାଙ୍ଗେ ମିଶେଇ ଦେମା, ନାହେଲେ ଦହିଟା ଫାଟି ଯାଏସି। ମସଲା ସାଙ୍ଗେ ଭଲ୍ କରି ମିକ୍ସ କରବେ। ଚାହିଁଲେ ଟିକେ ବାକି ଚାମଚେ 2 ଚାମଚ ପାଏନ୍ ବି ଦେଇପାରବେ। ଦେଖିପାରୁଛନ୍, ଇଆଡ଼େ ମସଲାଟା ତାର୍ ତେଲଟା ଛାଡ଼ିଦେଲାନ, ଆଉ ମସଲାଟା ବହୁତ ବଢ଼ିଆ ହେଇକିରି କଷି ହେଇଗଲାନ। ତ ମୁଇଁ ଧୀରେ ଧୀରେ କରିକିରି ସବୁ ଦହି ଆଉ ଯେନ୍ ମସଲାକେ ଆମେ ମିକ୍ସ କରିଥିଲେ, ସେହି ଦହି ମସଲାକେ ଏଥିରେ ମୁଇଁ ଦେଇ ଦଉଛେଁ। ଆଉ ସାଇଡ଼୍ ସାଇଡ଼୍ରୁ ଯେତେବେଲେ ତେଲ୍ ଆସବା, ସେତ୍କି ବେଲେ ତକ୍ ମୁଇଁ ଇଟାକେ କୁକ୍ କରୁଛେଁ। ଟିକେ ବାକି ପାଏନ୍କେ ଇଥିରେ ମୁଇଁ ଦେଇ ଦଉଛେଁ, ନାହେଲେ ଦହିଟା କାଣା ହେସି, ଫାଟି ଯାଏସି। ଆଉ ଯେତେବେଲେ ବି ଆପଣମାନେ ଦହି ପକଉଛନ୍ ନାଇଁ କେଁ, କାଣା କରବେ, ଆଁଚକେ କମ୍ କରିଦେବେ, ନାହେଲେ ଦହିଟା ଜହ ଗରମ ଆଁଚରେ କାଣା ହେସି, ଦହିଟା ଫାଟି ଯାଏସି, ଛିଡ଼ଛିଡ଼ିଆ ହେଇଯାଏସି ତରକାରୀଟା। ତ ସେଥିର୍ଲାଗି ବୋଲିକିରି ମୁଇଁ ଆପଣମାନଙ୍କୁ କହୁଛେ, ଯେତେବେଲେ ବି ଆପଣମାନେ ଦହି ପକଉଛନ୍ ନାଇଁ କେଁ, ଆଁଚକେ ସବୁବେଲେ କମ୍ କରିକିରି ପକାବେ, ନାହେଲେ 1 ସେକେଣ୍ଡ ଲାଗି ଆପଣମାନେ ବନ୍ଦ କରିଦେଇ ପାରବେ। ଦେଖୁନ୍, ତାକେ ମୁଇଁ ଭଲ୍ କରି ମିକ୍ସ କରି ଦଉଛେଁ। ଯଦି ଆପଣମାନେ ନାଇଁ ଚାହେବାର୍ ଇଥିରେ ଦହି ପକାବାର୍ ଲାଗି କି ରାତି ଖାଉଛନ୍ ବେଲେ ତ ଆମର୍ ଇଆଡ଼େ ତ ଦହି ନାଇଁ ଖାନ୍, ତ ଆପଣମାନେ କାଣା କରବେ, କାଜୁ ଟିକେ ବାଟିକିରି ପକେଇ ଦେଇ ପାରବେ, ନାଇଁ ହେଲେ ଆପଣମାନେ ଟିକେ ବାକି ଆମର କାଣା କହେସନ୍ ଏଟା, ମୁଗଫଲି ବି ବାଟିକିରି ଏଥିରେ ପକେଇ ଦେଇ ପାରବେ। ଦେଖୁନ୍, 1 ଚାମଚ ମୁଇଁ ହଲ୍ଦି ଦେଇ ଦଉଛେଁ, ଆଉ ଏଟାକେ ମୁଇଁ ଭଲ୍ କରି ଘାଣ୍ଟି ଦଉଛେଁ। ଆଉ ଦେଖିପାରୁଛନ୍, କଲର୍ କେତେ ବଢ଼ିଆ ଆସଲାନ। ଦହି ପକେଇ ଦେଲା ପରେ କଲର୍ଟା ବହୁତ ହି ଇନହାନ୍ସ ହେଇକି ଆସି। ଦେଖିପାରୁଛନ୍, ବହୁତ ବଢ଼ିଆ ଫ୍ଲେଭର୍ ଆସଲାନ। ଆଉ ଏତ୍କି ବଢ଼ିଆ ବାସ୍ନା ଆସୁଥିଲା ଯେ ତ ଆପଣମାନଙ୍କୁ କାଣା କହେମି। ଯଦି ନନଭେଜ୍ ଆପଣମାନେ ଯଦି ରାନ୍ଧୁଥିବେ, ଜାନୁଥିବେ, ଯେନ୍ ଫ୍ଲେଭର୍ ଆଏସି ନାଇଁ, ପୁରା ସେମ୍ ଟୁ ସେମ୍ ହେଇ ଫ୍ଲେଭର୍ ଆସୁଥିଲା। ଥରେ ଇ ରେସିପିଟା ଆପଣମାନେ ଘରେ ଟ୍ରାଏ କରୁନ୍, ବିଲକୁଲ ଆପଣମାନଙ୍କୁ ଇଚ୍ଛା ହିଁ ନା ଲାଗେ ନନଭେଜ୍ ଖାଇବାର୍କେ। ତ ଗୁଟେ ଭେଜିଟେରିଆନ୍ ରେସିପି ଏତ୍କି ଟେଷ୍ଟି ହେବା, କେହି ବିଲିଭ୍ ବି କରି ନା ପାରନ୍। ବହୁତ ଆସାନ ତରିକାରେ ମୁଇଁ ଆପଣମାନଙ୍କୁ ଗୁଟେ ନୂଆ ରେସିପି ଦଉଛେ। ଫୁଲକୋବି ତ ଆପଣମାନେ ଆପଣମାନଙ୍କର ହିସାବେ ବନଉଥିବେ, ଥରେ ଖାଲି ମୋର୍ ହିସାବରେ ବନେଇ ଦେଖୁନ୍, ଦେଖବେ କେତେ ବଢ଼ିଆ ଲାଗ୍ବା ଯେ। ମସଲାଟା ଭଲ୍ ହେଇକିରି କଷି ହେଇଯାଇଥିଲାନ, ତାର୍ ଚାରିଆଡ଼ୁ ତେଲ୍ ଆସି ଯାଇଥିଲାନ। ତ ମୁଇଁ ଇହାଦେ କାଣା କରୁଛେ, ଯୁଡ଼େ ଆଲୁ କାଟିକିରି ରଖିଥିଲି, ସେହି ଆଲୁକେ ମୁଇଁ ଏଥିରେ ଦେଇ ଦଉଛେ। ଆଉ ଟମାଟର ଯୁଡ଼େ ମିଡ଼ିୟମ୍ ସାଇଜ୍ର କାଟିକିରି ରଖିଥିଲି, ସେଟାକେ ମୁଇଁ ପ୍ୟୁରି ବନେଇ ଦେଇଥିଲି, ପୁରା ପ୍ୟୁରି ବନେଇ ଦେଇଥିଲି। ଆଉ ସେହି ପ୍ୟୁରିକେ ବି ଆଲୁ ସାଙ୍ଗେ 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 ଦେଇ ଦଉଛେ, ଯେନ୍ଟାକି ଟମାଟୋ ପ୍ୟୁରି ଆଉ ଆଲୁ ଏକେ ସାରି ସିଝବା। ଆପଣମାନେ ଜାଣିଥିବେ, ଯେତେବେଲେ ବି ଆମେ ପାତଲଘଣ୍ଟା ଦଉଛେ, ସାଙ୍ଗେ ସାଙ୍ଗେ ଆମକୁ ନୁନ୍ ଦେବାର୍ ପଡ଼୍ସି, କାଁକରି ପାତଲଘଣ୍ଟାଟା ବହୁତ ଜଲ୍ଦି ସିଝସି। ଆଉ ଆଲୁଟା ବି କଞ୍ଚା ଆଲୁ ମୁଇଁ ଯେହେତୁ ୟୁଜ୍ କରିଛେ, ନୁନ୍ ଦେଲେ କାଣା ହେବା, ଆଲୁଟା ବହୁତ ବଢ଼ିଆ ହେଇକିରି ସିଝବା। ଆଉ ଯେତ୍କି ବି ମସଲାର ଫ୍ଲେଭର୍ ଆଉ ନୁନ୍ର ଫ୍ଲେଭର୍ ଆଲୁ ଭିତର ତକ୍ ଯିବା। ନାହେଲେ ଆଲୁଟା ତ କଞ୍ଚା ଅଛେ ନା, ମସଲା ଖାଲି ଯିବା, ନୁନ୍ଟା ନାଇଁ ଯାଏ। ତ ସେଥିଲାଗି ସାଙ୍ଗେ ସାଙ୍ଗେ ମୁଇଁ ଏଥିରେ ନୁନ୍ ପକେଇ ଦଉଛେ। ଆଉ ଏଟାକେ ମୁଇଁ ଭଲ୍ କରି ମିକ୍ସ କରି ଦଉଛେ 2ରୁ 3 ମିନିଟ୍। ତାରପରେ ଆମେ ଏଟାକେ କାଣା କର୍ମା, ଢାପି କରି ଆଲୁକେ ସିଝାମା ଆଉ ଟମାଟରକେ ବି ସିଝାମା। ଦେଖୁନ୍, ଢାପି କରି 2ରୁ 3 ମିନିଟ୍ ତାକେ ମୁଇଁ ଭଲ୍ କରି ସିଝେଇ ଦେଇଛେ। ତ ଚାଲୁନ୍ ଦେଖମା କେନ୍ତା ହେଇଛେ ଯେ। ଇଆଡ଼େ ଦେଖିପାରୁଛନ୍, ଆଲୁ ସିଝବାର୍ ସାଙ୍ଗେ ସାଙ୍ଗେ ମସଲାଟା ବି ବହୁତ ବଢ଼ିଆ ହେଇକରି କୁକ୍ ହେଇଗଲାନ। ତ ଇହାଦେ ଆମେ କାଣା କର୍ମା, ଇଥିରେ ଯେନ୍ ଆମେ ଛାନିକିରି ରଖିଥିଲା ଫୁଲକୁବି, ସେଇ ଫୁଲକୁବିକେ ଇଥିରେ ଦେଇଦେମା। ଆଉ ଇ ମସଲା ସାଙ୍ଗେ ଏଟାକେ ଆମେ ଭଲ୍ କରି କଷିଦେମା। ଦେଖୁନ୍, ଯେତ୍କି ଏକ୍ସଟ୍ରା ତେଲ୍ ଥିଲା ମୁଇଁ ଦେଇ ଦଉଛେଁ ଏଥିରେ। ଆଉ ଏଟାକେ ଆମେ ଭଲ୍ କରି, ଟିକେ ଭଲ୍ କରି ମାନେ ମସଲା ସାଙ୍ଗେ ମିକ୍ସ କର୍ମା, ଯେନ୍ଟାକି ମସଲାଟା କୁବିର ଭିତର ତକ୍ ଯିବା। ଆଉ ସାଙ୍ଗେ ସାଙ୍ଗେ ପାଏନ୍ ନାଇଁ ଦେବେ, ଏଟାକେ କୁବି ଆଉ ଆଲୁକେ ନେଇକେ ଭଲ୍ କରି ମସଲା ଥି ଭାଜି ସାରିଲା ପରେ ଏଥିରେ ପାଏନ୍ ଦେବେ। ତ ଦେଖୁନ୍, ଏଥିରେ ମୁଇଁ 1 ବଡ଼ ଚାମଚ ଦେଇ ଦଉଛେଁ ଗରମ ମସଲା। ଆପଣମାନେ ଚାହିଁଲେ ଦେବେ, ନାହେଲେ ସ୍କିପ୍ କରିଦେବେ। ଆଉ ଟିକେ ବାକି କସ୍ତୁରୀ ମେଥି। ଦେଖୁନ୍, କସ୍ତୁରୀ ମେଥି ଆମେ ଅଲଗା ହିସାବରେ ପକଉଛନ୍। ଆଉ 1 ଚାମଚ ମୁଇଁ ଏଥିରେ ଗୁଆ ଘି ଦେଇ ଦଉଛେ, ଆପଣମାନେ ଚାହିଁଲେ ବଟର୍ର ୟୁଜ୍ କରିପାରବେ। ତ ଗୁଆ ଘି ଦେଲେ କାଣା ହେସି, ତାର୍ ଫ୍ଲେଭରଟା ବହୁତ ହି ବଢ଼ିଆ ଲାଗ୍ସି। ଇ ଟାଇମ୍ରେ ଯଦି ଆପଣମାନେ ଗୁଆ ଘି ଟିକେ ପକେଇ ଦଉଛନ୍, ଫ୍ଲେଭର ଆହୁରି ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ଇଟାକେ ମୁଇଁ ସବୁକେ ପକେଇକରି ମିକ୍ସ କରି ଦଉଛେ। ଦେଖୁନ୍, ବହୁତ ବଢ଼ିଆ ହେଇକରି ପୁରା ଆମର୍ ମସଲାଟା ଇତାର୍ ସାଙ୍ଗେ ଲାଗିଗଲାନ। ଆଉ ଇ କୁବି ଆଉ ଆଲୁକେ ନାଇକେ ଇ ମସଲାରେ କଷି କଷି ସିଝବାର୍ ଅଛେ, ବିଲକୁଲ ବି ପାଏନ୍ ନା ଦେବେ, ପାଏନ୍ ଦେଇକରି ସିଝାବାର୍ ନାଇନ, ପାଏନ୍ ଦେଇକରି ଜଷ୍ଟ ଖାଲି ଫୁଟାବାର୍ ଅଛେ। ତ ଇଟାକେ ମୁଇଁ ଢାପି ଢାପି କରି ଭଲ୍ କରି କଷୁଥିଲି। ଦେଖୁନ୍, ମସଲାକେ, କୁବିକେ, ଆଲୁକେ ବହୁତ ବଢ଼ିଆ କରିକରି ଆମେ କଷମା। ଆଲୁଟା ବି 60% ସିଝିଥିଲା, ତାରପରେ ଯାଇକରି ମୁଇଁ କୁବିକେ ଦେଇଛେ। ଆପଣମାନେ ନାଇଁ ଭାବବେ କି ଆଲୁ ଦେଇ ସାରଲା ପରେ ସାଙ୍ଗେ ସାଙ୍ଗେ କୁବିକେ ଦେଇ ଦେଇଛେ। ଆଲୁଟା ପୁରା 60% କୁକ୍ ହେଇଛେ, ତାରପରେ ଯାଇକରି ଦେଇଛେ। କାଁ କରି ନାହେଲେ କୁବିଟା ସିଝିଯିବା, ଆଲୁଟା ନାଇଁ ସିଝେ, ସେଥିଲାଗି ବୋଲିକରି। ଦେଖିପାରୁଛନ୍ କେତେ ବଢ଼ିଆ ହେଇଛେ ଯେ ଇହାଦେ ଦେଖିକରି ଆପଣମାନଙ୍କର ମୁହଁନୁ ତ ପାଏନ୍ ସିଓର ଆସିଯାଉଥିବା। ଆପଣମାନେ ଚାହିଁଲେ ଏନ୍ତା କରିକରି ଶୁଖା କରିକରି ବି ଆପଣମାନେ ସାଇଡ୍ ଡିଶ୍ ହିସାବେ ଖାଇପାରବେ। ଯେହେତୁ ମୁଇଁ ଆଜି ଦାଏଲ୍ ଆଉ ତରକାରୀ କରିଥିଲି, ସେଥିଲାଗି ବୋଲି ମୁଇଁ ପାଏନ୍ ଦଉଛେ, ନାହେଲେ ମୁଇଁ ଏନ୍ତା ଶୁଖା ଶୁଖା ବି ବନେଇ ଦେସି। ତ ଦେଖିପାରୁଛନ୍, ଟିକେ ବାକି ମୁଇଁ ଏଥିରେ ପାଏନ୍ ଦେଇ ଦଉଛେ, ଟିକେ ବାକି ବେଲେ ଅଧା ଗ୍ଲାସ୍ ପାଖାପାଖି ମୁଇଁ ଏଥିରେ ପାଏନ୍ ଦେଇ ଦଉଛେ। ଯେତ୍କି ଝୋଲ୍ କରବାର ଅଛେ, ତାନୁ ଟିକେ ବାକି ଏତ୍କା ପାଏନ୍ ଦେଇ ଦଉଛେ। ଆଉ ଇଟାକେ ଫୁଟବାର୍ ଲାଗି ଆମେ ଛାଡ଼ିଦେମା। ଇଟାକେ ମୁଇଁ ଢାପିକରି ସିଝଉଛେ, କାଁ କରି ଯେହେତୁ ଇଟା 60% ଦୁଇଟା ସିଝିଥିଲା, ତ ଇଟାକେ ସିଝବାର୍ ଲାଗି ଆଉ 5 ମିନିଟ୍ ଲାଗ୍ବା। ଦେଖୁନ୍, ଫ୍ଲେଭରଟା ବହୁତ ବଢ଼ିଆ ହେଇକରି ଉପରକେ ଆସିଗଲାନ। ଆଉ ଯେତେବେଲେ ମୁଇଁ ତାର୍ ଖାପନିଟା ଖୋଲିଦେଲି, ମାନେ କଢ଼େଇର ଢକ୍କନଟା ମୁଇଁ ଖୋଲିଦେଲି, ଏତ୍କି ବଢ଼ିଆ ବାସ୍ନା ଆସୁଥିଲା ଯେ ଆପଣମାନଙ୍କୁ ମୁଇଁ ଆଉ କାଣା କହେମି। ଦେଖିପାରୁଛନ୍, କୁବି ତରକାରୀ କେତେ ବଢ଼ିଆ ହେଇକରି ହେଇଗଲାନ। ତ ଦେଖୁନ୍, ବେଶୀ ସେ ବେଶୀ 15 ମିନିଟ୍ ଲାଗୁଛେ ଇ ରେସିପି ବନାବାର୍ ଲାଗି। ଟିକେ ବାକି ଉପରେ ଧନିଆ ପତର ପକେଇଦେବେ, ଯଦି ଆପଣମାନଙ୍କର ପାଖେ ଅଛେ ବେଲେ। ଦେଖୁନ୍, ଗ୍ୟାସ୍କେ ବନ୍ଦ କରିଦେଇଥିଲି ଆଉ ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଥିଲି। ଯେତେବେଲେ ଟିକେ ବାକି ଥଣ୍ଡା ହେଇଗଲା ନାଇକେ, ମୁଇଁ ସାଙ୍ଗେ ସାଙ୍ଗେ ସର୍ଭ କରୁଛେଁ। ଗରମ ଗରମ ତରକାରୀ ଖାଇବାର ମଜା ଅଲଗା। ଆପଣମାନେ ରୁଟି ସାଙ୍ଗେ ଖାଉନ୍ କି ଭାତ ସାଙ୍ଗେ ଖାଉନ୍, ଟିକେ ବାକି ଯଦି ଗରମ ଅଛେ ବେଲେ ଇତାର ଫ୍ଲେଭର ବହୁତ ହି ବଢ଼ିଆ ଆଏସି। ତ ଦେଖିପାରୁଛନ୍, ରେସିପି କେତେ ଜଲ୍ଦି ବନିଗଲା, ଖାଇବାର୍କେ ବହୁତ ହି ଟେଷ୍ଟି ଲାଗୁଥିଲା। ଟିକେ ଟିକେ ରାଗ ରାଗ କରୁଥିଲା ତ ବହୁତ ଭଲ୍ ଲାଗୁଥିଲା। ତ ଇ ରେସିପି ଆପଣମାନେ କେବେ ଟ୍ରାଏ କରୁଛନ୍? ଆଜି ଲାଗି ଏତ୍କି, କାଲି ଗୁଟେ ନୂଆ ରେସିପି ସାଙ୍ଗେ ଆସ୍ମି। ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରି।